ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ପ୍ରତି ସ୍ୱାଗତ କରୁଛେଁ ମୋର୍ blogging channel PJ Sambalpuri YouTube express. ତ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ଦେଖୁନ୍ ଆଉ ବହୁତ ମାତ୍ରାରେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରୁନ୍ ଆଉ ତାର୍ ପାଖେ ଥିସି ଯେନ୍ ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ଥିର୍ ଲାଗି କି ଆପଣମାନଙ୍କର ନିକେ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଯିବା। ତ ଚାଲୁନ୍, ଆଜିର୍ ବ୍ଲଗ୍ଟା ଇନେ ଷ୍ଟାର୍ଟ କର୍ମା। ଆଉ ଏଇଟା ମୁଇଁ ଗାଧି ବୁଡ଼ି ସାରିଦେଲିନ, ପୂଜା ପାଠ ସବୁ ସରିଗଲାନ। ଆଉ ଏଇଟା ବାହାର୍ ଆଡ଼େ ଆସିଥିଲି କପଡ଼ା ଶୁଖାବାର୍ ଲାଗି। ଆଉ ଦେଖୁନ୍, ଇଟା ବାହାରର୍ ଭିଉଟା କେନ୍ତା ଦିଶୁଛେ ଯେ, ମାନେ ବର୍ଷା କରବା, ଏଖେନ୍ ବର୍ଷି ଦେବା ଲାଗି କରିଛେ। 4 ଦିନ 5 ଦିନ ହେଇଗଲାନ ତ ଖରାରେ ପୁରା ମାନେ ଚଡ଼ଚଡ଼େଇ ଦଉଛେ ଖରା। ବାକି ଦେଖୁନ୍, ଆଜିର୍ ମାନେ ପାଗଟା କେନ୍ତା କରିଛେ ଯେ, ପୁରା ଏଖେନ୍ ପୁରା ବର୍ଷା ରୁକି ଦେବା ଲେଖେ ଇଟା ଏ। ବାକି ଛୁଛାଟା ଟିକେ ଟିକେ ଫେର୍ ପକେଇଦେବା, ଆଉ ଯେନ୍ଟା କି ହେଇଟା ବିଲକୁଲ ବର୍ଷା ନି ହୁଏ। ପୁରା ମେଘ ହିଁ ମେଘ ହେ। ଆଉ ଏଇଟା ଦେଖୁନ୍, ଇ ଫୁଲ୍ ଗଛ୍ କେନା ଇଟାକେ ବି ପୋକ୍ କାଟି କାଟିକିରି ଅଧା ଖାଇଦେଲାନ। ସବୁ ପୋକ୍ ମାନେ ଏନ୍ତା କରି ପୋକ୍ ଲାଗିଛନ୍ ଆମର୍ ଗଛ୍ ମାନକେ ଯେ କହୁତନି, ସବୁ ପୁରା ପତର୍ କାଟିକିରି ଅବସ୍ଥା କରିଦେଲେନ। ମାନେ ଗୁଟେ ବି ଫୁଲ୍ ଆଉ ଭଲ୍ କରି ନି ରହେବାର୍। ପୂଜା କରବି କହିଲେ ଫୁଲ୍ ଯୁଡ଼େ ନି ମିଲେ, ସବୁ କାଟି ଦଉଛନ୍। ଆଉ ଇ ଗୁଲାପ ଗଛର ବି ମାନେ ତାର୍ ରୂପ ଗତି ଠିକ୍ ନିନ। ଇଟାକେ ବି ମାନେ କାଟି ଦେଇଥିଲୁ ଯେଟା ଟିକେ ଟିକେ ବାହାଲିଛେ। ଆଉ ଇ ପାନ୍ ଗଛଟା ନା ଲହ ଥିଲା, କେତେ ସୁନ୍ଦର ଥିଲା, ବାକି ଖରାରେ ମରି ଯାଇଥିଲା ବେଲେ ଇଟାକେ ବି କାଟି ଦେଇଥିଲୁ ଆଉ ଉପରେ ଜାଲି ଦେଇ ଦେଇଥିଲୁ କହିକିରି। ଏଖେନ୍ ବଡ଼ ବଡ଼ ପତର୍ ବି ହେଇଛେ ଆଉ ସୁନ୍ଦର ହେଇଛେ। ଏଟା ଗେଣ୍ଡୁ ଗଛ ଗୁଟେ ବି ଜଗେଇଛୁଁ। ଆଉ ଦେଖୁନ୍, ଇଟା କିନି ଆମର୍ ପାଖର୍ ଘରର୍ ଆନ୍, ଇଟା ଗୁଟେ ଆମର୍ ଦିଅର୍ଟେ ହେବେ, ଆଉ ଦୁହି ବାପ୍ ବେଟି ଇନେ ଅଛନ୍। ଆଉ ଆମେ ନା ଇ ତାଙ୍କର୍ ପାଖେ ଯେନ୍ ଅଛେ ଇ ମିର୍ସିଙ୍ଗା ଗଛ୍, ଇନୁ ଆମେ ସବୁବେଲେ ମିର୍ସିଙ୍ଗା ପତର୍ ମାଗିକରି ନେସୁଁ। ଆଉ ଆମର୍ ବାରି ଯେତେ ଜଗାଲେ ବି ମାନେ ଛୋଟ୍ ଅଛେ, ବଡ଼୍ ନି ହେବା। ବଲେ ଏଟା ଦୁହି ବାପ୍ ବେଟି ଦେଖୁନ୍ ଆସିଯାଇଛନ୍ ମୋର୍ ପାଖ୍କେ। ଆଉ ତାହାକେ ଇଆଡ଼େ ମୁଇଁ ଡାକୁଛେଁ ଇଦି ଯେ ସେ ମାନେ ଦେଖୁଛେ, ବାକି ହସ୍ବାର୍ ନାଇଁ। ଟିକେ ହସ୍ ହସ୍ କହିକିରି ତାର୍ ବାପା ବି କହୁଛନ୍, ବାକି ସେ ନି ହସ୍ବାର୍। ଇଆଡ଼େ ଟିକେ ଦେଖ୍ ଦେଖ୍ କହୁଛୁଁ, ସେ ଦେଖୁଛେ, ବାକି ମାନେ ହସା ହସି କିଛି ନି କରବାର୍। ହଁ, ଟିକେ ହସ୍ଲା ଏଖେନ୍। ଆଉ ଦେଖୁନ୍, ଇଟା ପାଖ୍କେ ବି ଆନଲେନ। ବାପ୍ ବେଟି ଲେଖେ ତ ନି ଦିଶବାର୍। ଆଉ ଦେଖୁନ୍, ଆମେ ଦେଖେଇ ଦଉଛେଁ ଟିକେ ଚାରି ପାଖ୍ଟା ତାଙ୍କର୍। ମାନେ ଆମର୍ ଇଟା ବାଏର୍ ଆଡ଼ୁ ଇଟା ଦେଖଉଛେଁ। ଆଉ ଇଟା ସେ ମିର୍ସିଙ୍ଗା ଗଛ୍ କେତେ ସୁନ୍ଦର୍ ହେଇଛେ ଦେଖୁନ୍, ବହୁତ୍ ବଡ଼ଟେ ହେଇଛେ। ତାଙ୍କର୍ ବାରି ନା ଯେନ୍ ଗଛ୍ ଗୁଟେ ଜଗେଇଦେଲେ ବି ଭଲ୍ ହେସି। ଆଉ ଇଟା ମୁଇଁ ଟିଫିନ୍ ବନାବାର୍ ଲାଗି ପଲେଇ ଆଇଲି। ଆଉ ଆଏଜକା ଚକେଲ୍ ପିଠା ହେବା ଇଟା। ଆଉ ଇଟା ବାପା ଖାଇବେ, ହେଥିଲାଗି ଇଟା ତାଙ୍କର୍ ଲାଗି ଆଗ ବନଉଛେଁ ଇଟା। ଇଆଡ଼େ ଦୁଇ ଜଣ ଏଇଟା ରନ୍ଧା ରୁନ୍ଧି କରି କରିକିନା ଏଇଟା କଥା ହେଇକିରା ଏଇଟା କରୁଛୁଁ। ଇଆଡ଼େ ଭଜା ବି ବସିଛେ ଗୁଟେ ଆଡ଼େ। ଆଉ ତେଲ୍ ଡବାକେ ନା ତେଲ୍ ବାହାର୍ କରବ ଟିକେ ନି ପୁଛବ ହେଲେ ଭଲ୍ ନି ଲାଗେ। ହେଥିଲାଗି ତେଲ୍ ଡବାକେ ଟିକେ ପୁଛିଦେଲି, ନେଲେ ଉଲ୍ମିକିରି ଯେତେ ଥିବା ନା, ଯେନେ ବି ମଡ଼େଇଦବ ତେଲ୍କେ, ଚାରିଆଡ଼େ ଜାଗାଟା ପୁରା ଫେଲିକରି ତେଲ୍ ହେଇଯିବା, ଭଲ୍ ନି ଲାଗେ। ଆଉ କାହାକେ କାହାକେ ଚକେଲ୍ ପିଠା ଭଲ୍ ଲାଗ୍ସି, କମେଣ୍ଟରେ ବତାବେ। ଆଉ ଆମର୍ ତ ସବକର୍ ପ୍ରିୟ ଏ ଚକେଲ୍ ପିଠା। ଆଉ ଚକେଲ୍ ପିଠା ନା ସବକେ ହିଁ ଭଲ୍ ଲାଗ୍ସି ଚକେଲ୍ ପିଠାଟା। ଆଉ ଆମର୍ ତେଲି ମାନକର୍ ନା ଚକେଲ୍ ପିଠାଟା ସବୁଦିନର୍ ଏ କହିଲେ ଚଲେ, ବବରା ପିଠା, ଚକେଲ୍ ପିଠା। ଛୁଆମାନେ ବି ଆମର୍ ସଭେ ମନ୍ କରସନ୍। ଆଉ ସ୍କୁଲ୍ ଗଲେ ତ ଟିଫିନ୍ ବି ଚକେଲ୍ ପିଠା ଦେଇଥିସୁଁ, ଖାଏସନ୍, ସେଗୁରା ବି ଚକେଲ୍ ପିଠାକେ ମନ୍ କରସନ୍। ଆଉ ଏଇଟା କିନି ମୁଇଁ ଗରମ୍ ପାଏନ୍ କରିଥିଲି, ଯେନ୍ଟା କି ଆମର୍ ବାପା ସବୁଦିନ୍ ସକାଲୁ ଚା ପିଇଲା ବେଲେ ବି ଗରମ୍ ପାଏନ୍ ପିଇସନ୍, ଆଉ ସକାଲୁ ଟିଫିନ୍ ଖାଇଲା ବେଲେ ବି ଗରମ୍ ପାଏନ୍, ଆଉ ରାତି ଖାନା ମାନେ ରାତି ରୁଟି ଖାଇଲେ ବି ସେ ଗରମ୍ ପାଏନ୍ ପିଇସନ୍। ଆଉ ଦିପହରେ ଖାଲି ଯେନ୍ ମଝି ଟାଇମ୍ ନେ ଭାତ୍ ଖାଇଲା ବେଲେ କି ଯେତେବେଲେ ବି ପାଏନ୍ ପିଇଲେ ସେତେ ନର୍ମାଲ୍ ପାଏନ୍ ପିଇସନ୍। ଆଉ ବାକି ତିନ୍ ଟାଇମ୍ ନା ସବୁଦିନ୍ ଖରା, ବର୍ଷା, ଶୀତ୍ ସବୁଦିନ୍ ମାନେ ଉଷୁମ୍ ପାଏନ୍, ଟିକେ ଟିକେ ଉଷୁମ୍, ବେଶୀ ବି ଗରମ୍ ନି, ଟିକେ ଟିକେ ଉଷୁମ୍ ପାଏନ୍। ହେଥିଲାଗି ତାଙ୍କର୍ ଲାଗି ଏଇଟା ମୁଇଁ ଉଷୁମ୍ ପାଏନ୍ ସିଆଡ଼େ ଏଇଟା କରୁଥିଲି। ଆଉ ଭଲ୍ ବି ଏ ଦେହି ଲାଗି ଉଷୁମ୍ ପାଏନ୍ଟା। ଆଉ ଶୀତ୍ ମାସେ ତ ନର୍ମାଲ୍ ପାଏନ୍ ପିଇକି ହିଁ ଛାଡ଼ି ଦେସନ୍ କହେଲେ ଚଲେ, ସବୁବେଲେ ପିଇସନ୍ ମାନେ ସେ ଉଷୁମ୍ ପାଏନ୍। ଆଉ ଇଆଡ଼େ ମୁଇଁ ଇଟା ନା ଡାଏଲ୍ ବି ଗୁଟେ ଆଡ଼େ ଇଟା ବସାବି କି ଡାଏଲ୍‌ର ଇଟା କରୁଛେଁ, ଡାଏଲ୍ ବସାବି। ଏଟା ପିଠା ବନେଇ ତ ସାରି ଦେଲିନ, ଆଡ଼େ ଡାଏଲ୍ ବସଉଛେଁ। ଆଉ ଆମେ ନା ଦୁଇ ଜଣ ଅଛୁଁ କହିକିରି ଜନା ନି ପଡ଼େ କାମଟା, ଦୁଇ ଜଣ ମିଶିକିରି ସବୁ କାମ୍ କରି ପକାସୁଁ। ଜଣେ ଡାଏଲ୍ ବସାଲେ, ଜଣେ ଭଜା କି ମାନେ ଜଣେ ଟିଫିନ୍ ବନାଲେ ଆଉ ଜଣେ ରନ୍ଧା ବଢ଼ା ହେନ୍ତା କରି ପକାସୁଁ, ହେଥିର୍ଲାଗି ଆମକେ କାମଟା ନା ଜନା ନି ପଡ଼େ। ଆଉ ଛୁଆ ମାନେ ସ୍କୁଲ୍ ପଲେଇ ଯିସନ୍ କହିକିରି ଆମକେ ତ ଆହୁରି ମାନେ ଫୁରସତ୍ ହେଇଯିସି, ପୁରା ଟାଇମ୍ ମିଲସି ରନ୍ଧା ବଢ଼ା ଲାଗି। ଆଉ ଆଜ୍ ନା ଏଇଟା ମୂଲା ଶାଗ୍ ରାନ୍ଧିଛୁଁ କହିକିରି ଦେଖ, ତାର୍ ମୂଲାର କନ୍ଦା କେଡ଼େ କେଡ଼େଟା ହେଇଛେ, ମୂଲା କନ୍ଦାଟା ମାନେ ପୁରା ଛୋଟ୍ ଛୋଟ୍। ଏଇଟା ଶାଗ୍ ଖାଇବାର୍ ଏ, ଏଇଟା ସେ ମୂଲା କନ୍ଦା ଖାଇବାର୍ ନୁହେଁ। ହେଲେ ବି ତାର୍ ମୁନୁ ମୁନୁଟା ଏଇଟା ବାହାରିଥିଲା ଯେ ଏଟାକେ ମାନେ ଛାଛୁଛୁଁ ଏଇଟା ସାଲାଡ୍ କରବାର୍ ଲାଗି। ଆଉ ଏଇଟା ତାର୍ ମୂଲା ଶାଗ୍‌କେ ସିଝେଇଛୁଁ ଏଇଟା। ମୂଲା ଶାଗ୍ ତ ସବକେ ଭଲ୍ ଲାଗ୍ସି, ଆଉ ବର୍ଷା ଦିନେ ତ। ବାକି ଏଥରର୍ ମୂଲା ଶାଗ୍ ନୁ ନା ସେ ଶୀତ୍ ମାସର୍ ମୂଲା ଶାଗ୍‌ଟା ବେଶୀ ଭଲ୍ ଲାଗ୍ସି। ଏଥରର୍ ଥି କନ୍ଦା ନି ହୁଏ ଭଲ୍, ଖାଲି ଏଟା ଶାଗ୍ ଖାଇବାର୍ ଏ। ଆଉ ଯେତେବେଲେ ସେ ଶୀତ୍ ମାସେ ମୂଲା ଶାଗ୍ ହେଇଥିସି କିନି, ହେଥିର୍ଟା ବେଶୀ ଭଲ୍ ଲାଗ୍ସି। ଆଉ ତାର୍ କନ୍ଦା ସାଙ୍ଗେ ଖାଏବ। ଆଉ ଶାଗ୍ ସାଙ୍ଗେ ନା ମୂଲାର କନ୍ଦା ବି ଦେଇ ଦେଇଥିବ ମୂଲାଟା, ହେଲେ ବେଶୀ ଭଲ୍ ଲାଗ୍ସି। ମୂଲା ବି ପଡ଼ିଥିବା ହେଥି ପିସ୍ ପିସ୍ ହେଇକିରି ହେଲେ ଭଲ୍ ଲାଗ୍ସି। ଆଉ ଇଆଡ଼େ ଏଇଟା ପୁଟଲ୍ ନୁହେଁ, କୁନ୍ଦୁରୁ ଆଉ ଆଲୁକେ ବି କାଟିଛେଁ ଏଇଟା ଭଜା ଲାଗି। କୁନ୍ଦୁରୁ ଭଜା ତ ବହୁତ ଭଲ୍ ଲାଗ୍ସି। ମୋର୍ ତ ପ୍ରିୟ ଏ କୁନ୍ଦୁରୁ ଭଜା। ଖାଲି ଭାତ୍, ଦାଏଲ୍ ଆଉ କୁନ୍ଦୁରୁ ଭଜା ଥି ବି ଖାଇଦେବି, ମତେ ବହୁତ ଭଲ୍ ଲାଗ୍ସି କୁନ୍ଦୁରୁ ଭଜା। ପୁଟଲ୍ ନୁ ବି କୁନ୍ଦୁରୁ ଭଜା ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ମୂଲା ଶାଗ୍ ସିଝିଗଲା। ଆଉ ତାର୍ ସାଙ୍ଗେ ଏଇଟା ବାଦାମର ପେଷ୍ଟ ଏ, ବାଦାମ ଟିକେ ବାଟିକିରି ଦେଲେ ମୂଲା ଶାଗରେ ବେଶୀ ଭଲ୍ ଲାଗ୍ସି। ହେଥିର୍ଲାଗି ଏଇଟା ବାଦାମକେ ବାଟିକିରି ରଖିଦେଇଛେଁ। ମାନେ ମୂଲା ଶାଗରେ ବାଦାମ ପଡ଼ଲେ ହିଁ ତାର୍ ମୂଲାର ତାର୍ ସେଣ୍ଟଟା ନି ଆସେ ବେଶୀ, ତାର୍ ବାଦାମର ସେଣ୍ଟ ଆଏସି, ଭଲ୍ ଲାଗ୍ସି ହେଥିର୍ଲାଗି। ଆଉ ବାଇଗନ୍ ବି ଦେସନ୍, ମାଖନ୍ ବି ଦେସନ୍, ବାକି ଆମେ ନି ଦେବାର୍। ଆଉ ଏଇଟା ଦେଖ, ମା ବି ତାଙ୍କର୍ କାମ୍ ବୁତା ଚଲିଛେ। ମାର ସବୁବେଲେ ମାନେ ସଖଲା ବଟଲା କାମ୍ ଏ ତାଙ୍କର୍। କେନ୍ ଜିନିଷ୍ କେନେ ଥିବା ସବୁ ମାନେ ସଜେଇ ସଜେଇକିରି ରଖ୍ବେ। କେନ୍ସି ଜିନିଷ୍ କେନ୍ସି ଆଡ଼େ ନି ହେବାର୍ କଥା, ସବୁ ମାନେ ସେ ସଜେଇକିରି ରଖ୍ସନ୍। ତାହାକେ ମାନେ କେନ୍ସିନେ ବି ମଇଲା ଟିକେ ହେଇଥିଲେ ଭଲ୍ ନି ଲାଗେ। ତାହାକେ ସବୁ ଜିନିଷ୍ଟା ସଫା ସଫା ଥିବା ହେଲେ ଭଲ୍ ଲାଗ୍ସି। ଆଉ ସେ ଏଇଟା ସବୁ ସଜେଇକରି ରଖୁଛନ୍ ଏଇଟା। ଦେଖାବି ଚାଲୁନ୍ ମୁଇଁ ଆମର୍ ଏକ୍ୱାରିୟମ୍, ଦୁଇଟା ଏକ୍ୱାରିୟମ୍ ଅଛେ। ଆଉ ଏଇଟା ମାନେ ଅଲଗା ଜାଗାନେ ରଖିଥିଲୁଁ, ବାକି ନା ସେ ଜାଗାନେ ଟିକେ ଛୁଆମାନଙ୍କର୍ ଡର୍ ହେଲା, ଯେନ୍ଟା କି ଟିକେ ହଲେଇ ହୁଲା ଦଉଥିଲେ, ଘିଚା ଟନା କରି ପକଉଥିଲେ ବେଲେ ପଡ଼ିଯିବା କହିକିରି ନା ଏ ସ୍ଲାବ୍ ଉପରେ ରଖିଦେଇଛୁଁ। ଆଉ ଯେନ୍ଟା କି ଖାଲି ଦୁଇଟା ନ ମାଛ୍ ଏଥିରେ ବଚିଛନ୍। ଏଇଟା ବ୍ଲାକ୍ କଲର୍‌ର। ଆଉ ଏଥି ଗୋଲ୍ଡେନ୍ ଫିସ୍ ଯେନ୍ ରଖିଥିଲୁ ନା, ବହୁତ ସୁନ୍ଦର ଥିଲା, ଏତ୍କି ସୁନ୍ଦର ଥିଲା ଯେ କୁହନ୍ତନି। ବାକି କାଣା ହେଲା ତାଙ୍କର୍ କି କିଏ ଜାନେ, ଆମେ ଖାନା ଟିକେ ତାହାକେ ତାଙ୍କର୍ ଦାନା ଗେରା ବେଶୀ ଦେଇଦେଲୁ କି କେନ୍ତା ଯେ କିଏ ଜାନେ, ସେମାନେ ମରିଗଲେ ସେ ଦୁହିଟା। ବାକି ଏଟା କଲା କଲା ମାଛ୍ ଦୁଇଟା ଅଛନ୍, ତାଙ୍କର୍ ନାଁ କାଣା ଯେ ବି ମୁଇଁ ଜାନିନି। ଆଉ ଏଇଟା ଆମର୍ ମୂଲା ଶାଗ୍ ହେଇଗଲା, ମାନେ ଏଇଟା ରାନ୍ଧବାର୍ ପ୍ରୋସେସ୍‌ଟା ମୁଇଁ ନି ଦେଖେଇ, ଏଇଟା ରନ୍ଧା ସରିଗଲା, ଏଇଟା ବାଦାମ ଦେଇକରି। ଆଉ ଏଇଟା ତ ମାନେ ଖରା ଆଜ୍ ନି ହେବାର୍, ବହୁତ କମ୍ ଖରା ହଉଛେ ଆଜ୍। ମାନେ ମେଘୁଆ କରିଛେ, ବର୍ଷା ହେବା ଲେଖି, ବାକି ବର୍ଷା ବି ନି ହେବାର୍ ନା ଖରା ନି ହେବାର୍। ବଲେ ଏଇଟା ଯେତେ ଶୁଖିଛେ ଏଇଟା ନେଇଯାଉଛେ, ଆଉ ବାକି ଗେରା କପଡ଼ା ଲତା ଗେରା ନା ଖରାରେ ଟିକେ ଉଲ୍ଟେଇ ଉଲ୍ଟେଇ କରି ଶୁଖେଇ ଦଉଥିବ ବଲେ ଜଲ୍ଦି ଶୁଖ୍ସି। ହେଥିର୍ଲାଗି ଏଇଟା ଅଧା କପଡ଼ା ବି ଶୁଖେଇ ଦଉଛେଁ। ଆଉ ଦେଖୁନ୍, ଆମର୍ ଛୁଆମାନେ ନା କେନ୍ତା ପାଠ୍ ପଢୁଛନ୍ ଯେ ଖାତା ପତ୍ରରେ ଯେତେ ନି ଲେଖବାର୍, କାନ୍ଥିରେ ହେତ୍କି ଲେଖୁଛନ୍, ମାନେ ଘର୍ ଦୁଆର୍ ପୁରା ଅବସ୍ଥା। ଆଉ ଆମେ ବି କଲର୍ ଫଲର୍ ନିହା କରୁଁ, ହେଥିର୍ଲାଗି ଟିକେ ବଡ଼୍ ହେଇଯାଉନ୍ ତ ଆଉ ସବୁ ହେବା। ଉପର୍ଟା ବି ବନା ଚାଲୁଛେ, ହେଥିର୍ଲାଗି ସବୁ ବନା ସରଲେ ହେବା। ଆଉ ଦେଖ, ଏ ଦୁଇ ଜଣଙ୍କର ଖେଲା। ଏଟା ସ୍କୁଲନୁ ଆସିକରି ଗାଧିଛନ୍, ବାକି ଭାତ୍ ଭୁତି ଖାନା ପିନା ନିହା ଚଲେ ତାଙ୍କର୍। ଏଟା ଗଧା ବୁଡ଼ା ଖାଲି ସରିଛେ, ଆଉ ଇତାର୍ ଖେଲନା ତ କହେଲେ ନି ସରେ ଆମର୍ ନିନିର। ସେ ଯେନେ ବି ପାଏବା ନା କାଚି କୋଡ଼ା ଖେଲବି, ମାନେ ହେନ୍ତା ଜିନିଷ୍ରେ ତାର୍ ରନ୍ଧା ବଢ଼ା, ଚାମଚ ଗୁଟେ ପାଇଯିବା, କରେଇ ଗୁଟେ ପାଇଯିବା ବଲେ ତାର୍ ରନ୍ଧା ବଢ଼ା ବେଶୀ ଏ। ଆଉ ଦେଖ, ସେ ଲେଜର୍ ଲାଇଟ୍ ଧରିଛେ ଯେ ତାର୍ ଲାଇଟ୍ ମାରୁଛେ ନିନିର୍ ଆଡ଼େ। ଦୁଇ ଜଣଙ୍କର ତ କହେଲେ ନି ସରେ। ଇଏ ନା ଟିକେ ନିନି ଆମର୍ ରନ୍ଧା ବଢ଼ାକେ ବେଶୀ ମନ କରସି। ଠିକ୍ ଅଛି। ଆଉ ଦେଖ, ଦେଖି ଦେଖି ଏଇଟା ଲଢୁଛେ ମୋର୍ ସାଙ୍ଗେ। ତ ଚାଲୁନ୍, ଆଜିର୍ ବ୍ଲଗ୍‌ଟା ଇନେ ବନ୍ଦ କର୍ମା। ଆଉ ଆଜିର୍ ବ୍ଲଗ୍‌ଟା କେନ୍ତା ଲାଗଲା, କମେଣ୍ଟରେ ବତାବେ। ଆଶା କରୁଛେଁ ଭଲ୍ ଲାଗିଥିବା। ଏନ୍ତେ ହି ନୂଆ ନୂଆ ବ୍ଲଗ୍ ସବୁ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ପିଜେ ସମ୍ବଲପୁରୀ ୟୁଟ୍ୟୁବ୍ ଏକ୍ସପ୍ରେସ୍‌କେ ସବସ୍କ୍ରାଇବ୍ କରିଦଉନ୍, ଆଉ ତାର୍ ପାଖେ ଥିସି ଯେନ୍ ବେଲ୍ ଆଇକନ୍‌କେ ଦବେଇ ଦଉନ୍, ଯେନ୍ଥି ଲାଗି ଆପଣମାନଙ୍କର ନିକେ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଯିବା। ତ ନେକ୍ସଟ ବ୍ଲଗ୍‌ରେ ଭେଟ୍‌ମା, ସଭେ ଭଲରେ ରହୁନ୍। ଜୟ ଜଗନ୍ନାଥ।